ସ୍ୱାଗତ କରୁଛେଁ BS number 1 cooking ଚ୍ୟାନେଲ୍‌କେ। ତ ଆଜି ଆମେ ଗୁଟେ ଶାଗ୍ ରେସିପିଟେ କର୍ମା, ମାଖନ୍ ଶାଗ୍। ଆଉ ଏବେ ତ ମାଖନ୍ ଶାଗ୍ ବହୁତ ମିଲୁଥିବା। ତ ଦେଖୁନ୍, ପହଲା ମୁଇଁ ଗ୍ୟାସ୍ ଅନ୍ କରିଦେଲି। ଆଉ ଆପଣମାନଙ୍କୁ ତ ଦେଖେଇଛେଁ ମୁଇଁ ମାଖନ୍ ଶାଗ୍ କେନ୍ତା ତୁଲଲି ଯେ। ଆଉ ତାକେ ମୁଇଁ କାଁ କଲି କି ସଫା କରିକିରି ପୁରା ଧୁଇ ଦେଇଛେଁ। ଆଉ ମୁଇଁ କାଁ କଲି କି ତାକେ ପୁରା ଛୋଟ ଛୋଟ କରିକିରି କାଟି ଦେଇଛେଁ। ଆଉ ମୁଇଁ କଲି ମାଖନ୍ ଶାଗ୍ ନେଇଛେଁ। ଦେଖୁନ୍, ପୁରା ଫ୍ରେଶ୍ ମାଖନ୍ ଶାଗ୍ ଏ। ତାପରେ ଆମେ କାଁ କର୍ମା କି ପହଲା ମାଖନ୍ ଶାଗ୍‌କେ ଟିକେ ଆମେ ସିଝେଇ ଦେମା। ତ ମୁଇଁ କାଁ କର୍ମି, ପାଣି ଦେଇଦେମି, ବେଶୀ ନି ଦେବି ପାଏନ୍, ଏନ୍ତା ଗୁଟେ ଗିନା ପାଖାପାଖି ଦେବି, ଛୋଟ ଗିନାରେ। ଆଉ ସେଥିରେ ଆମେ କାଁ କର୍ମା କି ଟିକେ ନୁନ୍ ପକେଇଦେମା, ଶାଗ୍ ଯେନ୍ତା ସିଝବା। ଦେଖୁନ୍, ମୁଇଁ ନୁନ୍ ପକେଇଦେଲି, ଟିକେ ମିତାନ୍ ପକାବି, ବେଶୀ ନାଇଁ। ଆଉ ତାପରେ ଆମେ କାଁ କର୍ମା କି ତାକେ ଢାପି ଦେମା, ପାଏନ୍ ଟିକେ ଫୁଟିଯିବା। ଯେନ୍ତା ପାଏନ୍ ଟିକେ ଫୁଟିଯିବା, ଦେଖୁନ୍, ଫୁଟିଗଲାନ ପାଏନ୍। ତାପରେ ଆମେ କାଁ କର୍ମା କି ଶାଗ୍‌କେ ଦେଇଦେମା, ମାଖନ୍ ଶାଗ୍‌କେ। ଯେନ୍ତା ସିଝିଗଲାନ ଟିକେ ମାଖନ୍ ଶାଗ୍, ସେତେବେଲେ ଆମେ କରଡ଼ି ଦେମା। ମୁଇଁ କରଡ଼ିକେ ବି ଏଥିରେ ସିଝେଇ ଦଉଛେଁ। ଅଧା ଜଣ ତାକେ ଭାଜିକିରି ବି ଦେସନ୍, କିନ୍ତୁ ଯଦି ନାଇଁ ସିଝିଥିବା ବେଲେ ଦେହ ବି ଖରାପ ହେଇଯାଏସି। ସେଥିର୍ଲାଗି ବୋଲିକିରି ମୁଇଁ ଏଥିରେ ଟିକେ ମୁଇଁ ସିଝେଇ ଦଉଛେଁ ତାକେ। ମୁଇଁ ତାକେ ନାଇଁ ଧୁଇ, ହେନ୍ତା ହିଁ ଦେଇଛେଁ କରଡ଼ିଟା ଏଥିରେ। ସେଟା ସିଝିକିରି ଯେତେ ତାର୍ ମଇଲା ଥିବା ସବୁ ପଲେଇଯିବା। ଆଉ ଯଦି ତାକେ ଆପଣ ଭାଜିକିରି ଦଉଛନ୍, ତ ଆଗରୁ ତାକେ ଟିକେ ଉଷୁମ ପାନି, ପୁରା ଟିକେ ଉଷୁମ ପାନି, ଟିକେ ତାକେ ଧୋଇଦେବେ ଖାଲି। ତାପରେ ଦେଖୁନ୍, ଏଟା ଫୁଟୁଛେ ପୁରା ବଢ଼ିଆ। ତ ଦେଖୁନ୍, ମାଖନ୍ ଶାଗ୍‌ଟା ସିଝିଗଲାନ। ଏଟା ପୁରା କଅଁଲି ମାଖନ୍ ଶାଗ୍ ବୋଲିକିରି ମତେ 2 ମିନିଟ୍‌ରୁ 3 ମିନିଟ୍ ସିଝାଲି ମୁଇଁ। ଆଉ ଟିକେ ଆପଣ ମାନେ ଇଏ ଶାଗ୍ ହେଇଥିଲେ ଟିକେ ବେଶୀ ସିଝାବେ ଆଉ। ତାପରେ ଆମେ କାଁ କର୍ମା କି ତାକେ ବନ୍ଦ କରିଦେମା। ଆଉ ଗୁଟେ ଇ ଚଟୁଟେ ନେଇଛେଁ, ଇ ଚଟୁରେ ମୁଇଁ କାଁ କର୍ମି କି ତାକେ କାଢ଼ିଦେମି। ତାର୍ ପାଏନ୍ ଯାକ ଧୁଇଦେଲା ଆମେ କଢ଼େଇକେ। ତାପରେ ଆମେ କରଜିମା ଇହାଦେ। ତ ମୁଇଁ ଦେମି 2ରୁ 3 ଚାମଚ ତେଲ୍, ଛୋଟ ଚାମଚରେ ଦେବେ ଆପଣ ତେଲ୍। ଆଉ ଇ ମାଖନ୍ ଶାଗ୍‌ଟା ମୁଇଁ ଟିକେ ୟୁନିକ୍ ଟାଇପ୍‌ରେ ରାନ୍ଧୁଛେଁ, ବହୁତ ହି ଭଲ୍ ଲାଗ୍‌ବା ଆପଣଙ୍କୁ। ଏଥିରେ ମୁଇଁ ମାଖନ୍ ବାଇଗନ୍ ଇଟା କିଛି ନାଇଁ ଦେବାର୍। ବହୁତ ଜଣ ମାଖନ୍ ବାଇଗନ୍ ପସନ୍ଦ ନାଇଁ କରନ୍, ଛୋଟ ଛୁଆମାନେ। ତ ଆମେ ଏଥିରେ ଆଲୁ ଦେଇକରି କର୍ମା। ତ ଦେଖୁନ୍, ଟିକେ ମୁଇଁ ସୁରସୋ ଦେଇଦେଲି, ଅଧା ଚାମଚ କେତେ। ଫୁଟିଯିବା ଯେନ୍ତା, ତାପରେ ଆମେ ଲେସୁନ୍ ଦେମା, ତାପରେ ଆଲୁ ଦେଇକରି ଆଲୁକେ ଭାଜ୍ମା। ଆଲୁକେ ଆପଣ ସିଝେଇକରି ବି ଦେଇପାରବେ, କିନ୍ତୁ ଟିକେ ଭାଜଲେ ସେଟା ବେଶୀ ଭଲ୍ ଲାଗ୍‌ସି। ଏନ୍ତା କରିକିରି କରି ଦେଖୁନ୍। ଆଉ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ମୁଇଁ ତାପରେ ଲେସୁନ୍ ଦେମି ଏଥିରେ। ଲେସୁନ୍ ମୁଇଁ 8-10 କୁଲା ନେଇଛେଁ, ତାକେ ମୁଇଁ କାଟି ଦେଇଛେଁ। ମୁଇଁ ଟିକେ ବେଶୀ ଲେସୁନ୍ ନେଇଛେଁ। ଆଉ ଶାଗ୍ ସୁଗା ହେଲେ ଟିକେ ଲେସୁନ୍ ଟିକେ ନାଇଁ ଦେଲେ ଭଲ୍ ନାଇଁ ଲାଗେ। ତ ତାପରେ ସେଟା ଟିକେ ଭାଜି ହେଇ ସାରିଲା ପରେ ଆମେ କଞ୍ଚା ମିର୍ଚା ପକାମା। କଞ୍ଚା ମିର୍ଚା ମୁଇଁ ଗୁଟେ ଶୁଖା ମିର୍ଚା ନେଇଛେଁ। ଆପଣଙ୍କର ସ୍ୱାଦ ଅନୁସାରେ, ବେଶୀ ଯଦି ରାଗ ନାଇଁ ଖାଇବାର୍ ବେଲେ ଆପଣ ଗୁଟେ କଞ୍ଚା ମିର୍ଚା ପକେଇ ପାରବେ। କଞ୍ଚା ମିର୍ଚା ଗୁଟେ ଦେବେ, ତା ଟେଷ୍ଟଟା ବହୁତ ବଢ଼ିଆ ଆଏସି। ଦେଇଦେଲି। ତାପରେ ମୁଇଁ ଏବେ ଆଲୁ ପକେଇଦେମି। ମୁଇଁ ଗୁଟେ ଛୋଟ ମିଡ଼ିୟମ୍ ସାଇଜ୍‌ର ଆଲୁ ନେଇଛେଁ, ଆଉ ପୁରା ଛୋଟ ଛୋଟଟା ଥିଲେ ଯୁଡ଼େ ନେବେ। ଟିକେ ମିତାନ୍ ଆଲୁ ଦେଇଛେଁ ମୁଇଁ, ବେଶୀ ନାଇଁ ଦେଇ। ଶାଗ୍‌କେ ଦେଖିକରି ମୁଇଁ ଆଲୁ ଦେଇଛେଁ। ତ ଶାଗ୍ ସିଝଲା ବେଲକେ, ଶାଗ୍ ଆମେ ଯେନ୍ ସିଝେଇଛୁଁ, ଇ ଶାଗ୍ ସିଝଲା ବେଲକେ ଆମେ ନୁନ୍ ଦେଇଥିମା। ତ ଏବେ ଆଲୁ ଟିକେ ମିତାନ୍ ଯେନ୍ତା ସିଝବା ଆଉ ବଢ଼ିଆ ସେ ଭାଜି ହେବା, ଆମେ ସେଇ ଅନୁସାରେ ଆମେ ଟିକେ ମିତାନ୍ ନୁନ୍ ଦେମା। ବେଶୀ ନି ଦେବେ, ସ୍ୱାଦ ଅନୁସାରେ ଟିକେ ଖାଲି ଦେବେ। କାଏଁ କି ଥରେ ଆମେ ନୁନ୍ ପକେଇ ସାରଲାନ। ତାପରେ ଆଲୁଟା ବଢ଼ିଆ ଯେନ୍ତା ସିଝି ଯିବା ଟିକେ ହେନ୍ତା ଆମେ ଢାପିଦେମା। ତ ଦେଖୁନ୍, ଆଲୁ ବଢ଼ିଆ ଭାଜି ହେଇଗଲାନ, ସିଝିଗଲାନ ବି। ଛୋଟ ଛୋଟ କରିକରି ପୁରା କାଟିଛେଁ ମୁଇଁ। ଆଉ ଶାଗ୍ରେ ତ ବଡ଼ ବଡ଼ କଲେ ଭଲ୍ ନାଇଁ ଲାଗେ, ଆପଣ ବି ଛୋଟ ଛୋଟ କରିକରି କାଟିବେ। ସିଝିଗଲାନ ଦେଖୁନ୍। ତାପରେ ଆମେ ଏବେ ମୁଇଁ ଗୁଟେ ମିଡ଼ିୟମ୍ ସାଇଜ୍ର ଟମାଟୋ ନେଇଛେଁ। ଟମାଟୋ ପକେଇକରି ସେଟା ବି ଟିକେ ଯେନ୍ତା ସିଝିଯିବା, ନରମ ହେଇଯିବା। ହାଫ୍ ମିନିଟ୍ ଟିକେ। ପୁରା ଲାଲ ପାତଲ ଘଣ୍ଟା ହେଇଥିଲେ ତ ସାଙ୍ଗେ ସାଙ୍ଗେ ପୁରା ସିଝିଯିବା। ଆପଣ ଏନ୍ତା କରିକିରି ମାଖନ୍ ଶାଗ୍କେ ରାନ୍ଧି ଦେଖିବେ, ଦେଖିବେ ବହୁତ ହି ଭଲ୍ ଲାଗ୍ବା। ବହୁତ ଜଣ ପସନ୍ଦ ନାଇଁ କରନ୍ କିନି ମାଖନ୍ ବାଇଗନ୍ ବେଲେ ଇ ଆଲୁ ଟିକେ ଦେଇକିରି ଆପଣ କରବେ, ଦେଖିବେ ବହୁତ ଭଲ୍ ଲାଗ୍ବା। ଆଉ ମୁଇଁ ପୁରା ପଣ୍ଡି ପତରରେ ନେଇଛେଁ, ଆପଣ ଦେଖି ପକାବେ ଭିଡ଼ିଓର ଷ୍ଟାର୍ଟିଂରେ। ମୁଇଁ ଆମର୍ ନିଜର୍ ବାଏର୍ର ପୁରା ଫ୍ରେଶ୍ ପଣ୍ଡି ପତର ପୁରା ଆନିଛେଁ। ଆଉ ଏନ୍ତା କରିକିରି ମୁଇଁ ଥରେ ରାନ୍ଧିଥିଲି, ଆମର୍ ଘରର୍ ସମସ୍ତଙ୍କୁ ବହୁତ ଭଲ୍ ଲାଗଲା। ତ ଏନ୍ତା କରିକିରି ରାନ୍ଧି ଦେଖିବେ, ଦେଖିବେ। ମାଖନ୍ ବାଇଗନ୍ ଦେଇକରି ତ ଘରେ ସବୁବେଲେ କରସୁଁ, ବେଲେ ଏନ୍ତା କରିକିରି ଟିକେ କରି ଦେଖିବେ। ଆଉ ପ୍ଲିଜ୍ ମତେ ସପୋର୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ମୋର୍ ଭିଡ଼ିଓକେ, ମୋର୍ କୁକିଂ ଭିଡ଼ିଓକେ, ଆଉ ସବସ୍କ୍ରାଇବ୍ ବି କରୁନ୍ ଯେ ନୂଆ ଆସିଛନ୍ ମୋର୍ ଚ୍ୟାନେଲ୍କେ। ମତେ କମେଣ୍ଟ ବି କରୁନ୍ ଆଉ କେନ୍ତା ରେସିପି ଆପଣ ଦେଖବାର୍କେ ଚାହୁଁଛନ୍ ଯେ। ଦେଖୁନ୍, ଇଟା ହେଇଗଲାନ, ବିଲି ଗଲାନ। ବେଶୀ ବି ପୁରା ବିଲବିଲା ନାଇଁ କରବେ, ଏନ୍ତା ଦେଖୁନ୍ କେତେ ବଢ଼ିଆ ହେଇଛେ। ତାପରେ ଆମେ କାଁ କର୍ମା କି ଶାଗ୍କେ ଯେନ୍ ସିଝେଇକି ରଖିଥିଲା, ସେଥିରେ ଆମେ ଦେଇଦେମା। ଆମେ ତ ନୁନ୍ ନୁନା ଦେଇଛୁଁ ଆଗରୁ, ଟିକେ ସିମ୍ କରିକିରି ହାଇରେ ଥିଲା। ଆମେ ତାକେ ଭଲସେ ପୁରା ଘାଣ୍ଟି ଦେମା। ତାରପରେ ଆମର୍ ମେନ୍ ଜିନିଷ୍ ଯେନ୍ଟା କି ଥିର୍, ଥିର୍ ଟିକେ ଏଥିରେ ଦେମା, ବହୁତ ବଢ଼ିଆ ଲାଗ୍ସି ଦେଖିବେ। ଥିର୍ ଦେଇକରି ଆମେ ତାକେ ଏବେ ଫୁଟାମା। ପୁରା ହାଇ କରିଦେବେ, ଟିକେ ଲଦର ବଦର ହେଲେ ଭଲ୍ ଲାଗ୍ସି। ମୁଇଁ ଇଟା ଗୁଟେ ଗିନା ଥିର୍ ରଖିଦେଇଥିନି, ଫ୍ରେଶ୍ ଥିର୍, ଖଟାଟା ନୁହେଁ। ତାପରେ ଆମେ ତାକେ ଇଟା ପୁରା ସିମ୍ କରିଦେଇକରି ଢାପିଦେମା, ଯା ଟିକେ ଜୁକଜୁକିଆ ରହେବା। ଆଉ ଆମେ ତ ଦେଖୁନ୍, 1ରୁ 2 ମିନିଟ୍ ପରେ ଏନ୍ତା ପୁରା ବଢ଼ିଆ ହେଇଗଲା, ପୁରା ଲଦର ବଦର ହେଇକରି ହେଇଛେ। ତାପରେ ଆମେ ତାକେ କାଁ କର୍ମା କି ବନ୍ଦ କରିଦେମା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ମାଖନ୍ ଶାଗ୍, ପୁରା ୟୁନିକ୍ ଷ୍ଟାଇଲ୍ରେ ଆଲୁ ଦେଇକିରି। ଆପଣ ଏନ୍ତା ରେସିପି ତ ନାଇଁ ଦେଖିଥିବେ ଆଉ ନାଇଁ ବି ବନେଇଥିବେ ଘରେ କେଭେ। ତ ଏନ୍ତା କରିକିରି ଘାଏ ବନେଇକିରି ଦେଖୁନ୍। ତ ରେଡ଼ି ହେଇଗଲା। ତାପରେ ଆମେ ତାକେ ଏବେ ସର୍ଭ କର୍ମା। ଦେଖୁନ୍, ମୁଇଁ ଗୁଟେ ମାଟିର ନେଇଛେଁ ଗିନା ଗୁଟେ। ତାପରେ ଏବେ ଆମେ ଏଥିରେ ସର୍ଭ କର୍ମା। ପୁରା ଦେଶୀ ଷ୍ଟାଇଲ୍ ଜିନିଷଟା, ପୁରା ଦେଶୀ ଷ୍ଟାଇଲ୍ରେ ଆମେ ଏଟା କର୍ମା। ଦେଖୁନ୍, ବହୁତ ବଢ଼ିଆ, ପୁରା ଗରମ ଗରମ, ବର୍ଷା ଦିନ ଲାଗି ବହୁତ ବଢ଼ିଆ ଏ। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ମାଖନ୍ ଶାଗ୍ ଆଲୁ ଦେଇକରି। ଆଉ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ଆପଣ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବେ, ମୋର୍ ଭିଡ଼ିଓ ମାନେ ସେୟାର ବି କରବେ। Thank you.